ଏଟା ଚାର୍ ଲାଇନ ପୁରା ସପ୍ଟା ଡିଜାଇନ ରେ ଦଉଛେ। ଡାଲଖାଇ ସାଙ୍ଗେ ଏଇଟା ଷ୍ଟାର ସପ୍ଟା ବି ଇନୁ ଆସି ଯାଉଛେ। ତା ପାର୍ସଲ ବି ଆମର ବହୁତ ଦୁରିଆ ଇଣ୍ଡିଆ ବାହାର ବି ଯାଉଛେ। ଏଟା ବ୍ଲାଉଜ ପିସ୍ ରେ ୱାର୍କ ଆସି ଯାଉଛେ, ପ୍ଲସ୍ ସପ୍ଟା ଡିଜାଇନ ବି ଆସି ଯାଉଛେ ନେ। ପୁରା ୟୁନିକ ଡିଜାଇନ ର ସପ୍ଟା ସାଙ୍ଗେ ବହୁତ ୟୁନିକ ଡିଜାଇନ ର ଏଇଟା ଶାଢ଼ୀଟା ଅଛେ। ଏଟା ବିସ୍କିଟ କଲର ରେ ଅଛେ, ଗୁଲାପ ଫୁଲ ଡିଜାଇନ, ସିଙ୍ଗଲ ବର୍ଡର ରେ ଅଛେ, ବାକି କଲର କମ୍ବିନେସନ ଦେଖୁନ୍ କେତେ ସୁନ୍ଦର ଅଛେ। ଡବଲ ବର୍ଡର, ଡବଲ ସପ୍ଟା ରେ ଏଇଟା ସୁମତି କଲର ରେ ଅଛେ, ପୁରା ସାଇନିଂ ଆସୁଛେ। ଦେଖୁନ୍, ସିଙ୍ଗଲ ବର୍ଡର ରେ ବିଚିତ୍ରା ମୟୂର ପୁଚ୍ଛ ଡିଜାଇନ ରେ ଏଇଟା ବ୍ଲାଉଜ ପିସ୍ ୱାର୍କ ଆସି ଯାଉଛେ। ରେଟ୍ ଶୁନଲେ ତ ବିଶ୍ୱାସ ନାଇଁ ଲାଗବାର, କେତେ କମ ପ୍ରାଇସ ରେ କେତେ ସୁନ୍ଦର ଡିଜାଇନ ଟେ ଆସିଗଲା। ଏଇ ଦେଖୁନ୍, ଏଇଟା ବି ସିଙ୍ଗଲ ବର୍ଡର ରେ ଅଛେ ନେ, କୋଣାର୍କ ଡିଜାଇନ ରେ ଅଛେ ଦେଖୁନ୍। ବାକି ଏଇଟା କାମ ତ ପୁରା ସେ 1 ଫୁଟିଆ ବର୍ଡର ଭିତରେ କାମ ହେଇଛେ। ଏଇଟା ତ ସେ 7-8 ହଜାର ଟଙ୍କା ଶାଢ଼ୀରେ ଏନ୍ତା ଡିଜାଇନ ଦେସି ଦେଖୁନ୍। ହଁ। ହେଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁଁ ଜୟ ଲଙ୍ଗୁର ବାବା ବସ୍ତ୍ରାଳୟ, ରୁକ୍ମଣୀ ମ୍ୟାଡମଙ୍କର ଘରକେ। ନମସ୍କାର। ଆଉ ମୋର୍ ଆଡ୍ରେସଟା ହଉଛେ ବଡ଼ ବଜାର, ସମ୍ବଲପୁର, ସମଲେଇ ମନ୍ଦିର ପାଖେ। ଯେ ବି ଆସବେ କଲ୍ କରିକିନା, ସମଲେଇ ମନ୍ଦିର ନୁ ଥାଇକିନା କଲ୍ କରବେ ବେଲେ ଆମେ ନିଜେ ରିସିଭ କରମୁ। ଆଉ ଆମର୍ ନେ 200 ନୁ ନେଇକିନା କଟନ ଶାଢ଼ୀ, ଇଟା 200 ବାଲା ଏ। 200 ନୁ ନେଇକିନା ଆମର୍ ନୁ କଟନ ଶାଢ଼ୀ ବି 500 ତକ୍ ଅଛେ। ହଁ। ଆଉ 200 ବାଲା, ଇଟା 250 ବାଲା। ଇଟା 250 ଆସି ଯାଉଛି ନା? ବ୍ଲାଉଜ ପିସ୍ ବାଲା 500 ବାଲା ଅଛେ, ବ୍ଲାଉଜ ପିସ୍ ବାହାରବା। ଇଟା ବ୍ଲାଉଜ ପିସ୍ ର 500 ବାଲା ବି ଆସି କଟନ ଶାଢ଼ୀ ଆସିଯିବା। ଡ୍ରେସ ପିସ୍ ବି ଅଛେ, ପେଚୱାର୍କ ଶାଢ଼ୀ ବି ଅଛେ, ସବୁ ଅଛେ। ପେଚୱାର୍କ ଶାଢ଼ୀ, ଡ୍ରେସ ପିସ୍ ଇଟା ସବୁ ଆସି ଯାଉଛି ଦେଖୁନ୍। ହଁ। ଉପରେ ବି 700 ନୁ ନେଇକିନା 1800 ତକ୍ ବଣ୍ଡଲ ବଣ୍ଡଲ ଶାଢ଼ୀ ଯେନ୍ଟା କହେବେ ମିଲିଯିବା। 700 ରୁ ନେଇକରି ବଣ୍ଡଲ ବଣ୍ଡଲ ଶାଢ଼ୀ ଇଟା ପୁରା ଆସି ଯାଉଛି ନା? 1800 ତକ୍। ହଁ। ହଁ। ଆଉ ଏଛେନ୍ ସବୁ ମିଶା ଗୁଲା ଟିକେ ଟିକେ ଦେଖମା। ସବୁ ମିଶା ମିକ୍ସ ରେ ମିକ୍ସ ରେ ଦେଖମା। ସବୁ ମିକ୍ସ ପ୍ରାଇସ୍ ଉପରେ। 12,000 ତକ୍ ଦେଖମା। ତ ଚାଲୁନ୍, ଡେରି ନାଇଁ କରି କରି ଭିଡିଓ କେ ଷ୍ଟାର୍ଟ କରମା। ପାର୍ସଲ ବି ଆମର ବହୁତ ଦୁରିଆ ଇଣ୍ଡିଆ ବାହାର ବି ଯାଉଛେ। ଇଟା ପାର୍ସଲ ଇଣ୍ଡିଆ ବାହାର ଯାଉଛେ। 3000 ଭିତରେ ନେବେ ବେଲେ ସିପିଂ ଚାର୍ଜ 50 ଟଙ୍କା ଲାଗବା। ହଁ। 3000 ଉପର କେ ନେଲେ ନାଇଁ ଲାଗେ। ଇଣ୍ଡିଆ ବାହାର କେ ବି ନେଲେ ପାର୍ସଲ ଟା ଯାଉଛେ ନା? ଯାଉଛେ ଆମର। ହଁ। ଲାଇଟ କଲର ରେ ଏଇଟା ମେରୁନ କଲର ର କମ୍ବିନେସନ। ଆଉ ଏଇଟା ହଉଛେ ତାର ଆଞ୍ଚଲଟା। ଆଞ୍ଚଲଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 2700। 2700 ଟଙ୍କାରେ ଆସି ଯାଉଛେ। ଏଥି ବ୍ଲାଉଜ ପିସ୍ ଆସୁଛେ? ବ୍ଲାଉଜ ପିସ୍ ନାଇଁ। ହଁ। ସବୁ ଯୋଡ଼ା ଯୋଡ଼ା ବିହାଘର ଲାଗି। ଏଇଟା ଆସିଗଲା ଦେଖୁନ୍ 3D pattern ଉପରେ। 3D pattern ରେ ଗୁଟେ ସୁନ୍ଦର ଶାଢ଼ୀ ଦେଖୁନ୍, ସିଙ୍ଗଲ ବର୍ଡର ରେ। ଏଇଟା ହଉଛେ ଆଞ୍ଚଲଟା, ହାଇ ପ୍ରାଇସ୍ ର ଶାଢ଼ୀର ଆଞ୍ଚଲ ମିତାଲ ଅଛି ଦେଖୁନ୍। ଆଉ ଏଇଟା ହଉଛେ ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା କେତେ ରହବା? 2800। ଏଇଟା 2800 ଟଙ୍କାରେ ଆସି ଯାଉଛେ, ଡବଲ ବର୍ଡର ରେ ଆସିଗଲା। ହଁ। ଦେଖୁନ୍, ଡବଲ ବର୍ଡର ସୂତା ବର୍ଡର ରେ ନା? ହଁ। ଏଇଟା ହଉଛେ ତାର ଆଞ୍ଚଲଟା, ଆଉ ଏଇଟାର ଫୁଲ ବଡି ଟିକେ ଦେଖମା। ଏଇଟା ହଉଛେ ଦେଖୁନ୍ ଫୁଲ ବଡିଟା। ଆଉ ଏଇଟାର ପ୍ରାଇସ୍ ଟା କେତେ ରହୁଛେ? 3200। 3200 ଟଙ୍କାରେ ଡବଲ ବର୍ଡର। ହଁ। ଦେଖୁନ୍, ଡବଲ ବର୍ଡର 3200 ଟଙ୍କାରେ ଇନୁ ମିଲି ଯାଉଛେ। ଏଟା ଯୁଡ଼ା ଯୁଡ଼ା ସବୁ ଆସବା। ସବୁ ଡବଲ ଡବଲ ଆସି ଯାଉଛେ। ଦେଖୁନ୍, ଏଟା ରାମା ଗ୍ରୀନ ଉପରେ ଅଛେ। ଏଇଟା ଗୁଟେ ଆସିଗଲା ରାମା ଗ୍ରୀନ ରେ। ଏଇଟା ବି ଡବଲ ବର୍ଡର ନା? ହଁ। ଡବଲ ବର୍ଡର ରେ ଅଛେ। ଏଇଟା ହଉଛେ ତାର ଆଞ୍ଚଲଟା ଦେଖୁନ୍। ଆଉ ଏଇଟା ହଉଛେ ତାର ଫୁଲ ବଡିଟା, ସେ ମାଛକାତି ଡିଜାଇନ ଉପରେ ଅଛେ ନା? ହଁ। ଆଉ ତାର ପ୍ରାଇସ୍ ଟା କେତେ ରହବା? 3200। 3200 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୁଟେ ଆସିଗଲା, ଏଇଟା ମେରୁନ କଲର ରେ। ଆଞ୍ଚଲଟା ହଉଛେ ଦେଖୁନ୍ ମେରୁନ କଲର ରେ, ଆଉ ବଡି ବି ମେରୁନ କଲର ରେ ଅଛେ। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍, ଡବଲ ମୟୂରରେ। ଆଉ ତାର ପ୍ରାଇସ୍ ଟା କେତେ ରହବା? 2200। 2200 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ବି ସିଙ୍ଗଲ ବର୍ଡର ରେ ଅଛେ ଦେଖୁନ୍। ଖରା ଦିନ ଲାଗି, ଏଇଟା ବିହାଘରିଆ ଲାଗି, ଦେବାର ଲାଗି ବହୁତ ବଢିଆ ବଢିଆ କଲେକ୍ସନ ମାନେ ଆଜି ଆସି ଯାଇଛେ। ଭିଡିଓ କେ ବିନା ସ୍କିପ୍ କରିକି ଫାର୍ଷ୍ଟ ରୁ ଲାଷ୍ଟ ତକ ଦେଖୁନ୍, ବହୁତ ବଢିଆ ବଢିଆ କଲେକ୍ସନ ଆସି ଯାଇଛେ। ଏଇଟା ମାନେ ସବୁ ହେଇ ପ୍ରାଇସ୍ ଉପରେ ଅଛି? ହଁ, ହେଇ ପ୍ରାଇସ୍। ଏଇଟା ଦେଖୁନ୍, ଏଇଟା ଗୁଟେ ଆସିଗଲା ସୁମତି କଲର ରେ। ଏଇଟା ହଉଛେ ତାର ଆଞ୍ଚଲଟା, ଆଉ ଏଇ ତାର ଫୁଲ ବଡିଟା ଟିକେ ଦେଖିଦେମା। ଦେଖୁନ୍, ବଡିଟା ଦେଖୁନ୍, ପୁରା ନୂଆ ନୂଆ ଡିଜାଇନ ଉପରେ ଅଛି ଦେଖୁନ୍, ସିଙ୍ଗଲ ବର୍ଡର ରେ। ଏଇଟା ବି 2200। ଏଇଟା ବି 2200 ଟଙ୍କାରେ ଆସି ଯାଉଛେ। ଯେନ୍ଟା ବ୍ଲାଉଜ ଆସବା କହିଦେମା ନାଇଁ କେ? ହଁ, ଯେନ୍ ମାନେ ବ୍ଲାଉଜ ନା ଆସବା। ଏଇଟା ବି ସବୁ ହେଇ 2200 ଟଙ୍କା। 2200 ସବୁ। ହଁ। ଯେନ୍ଟା ବି ଚଏସ୍ କରବେ, ସ୍କ୍ରିନଶଟ ନେଇକିନା ହ୍ୱାଟ୍ସଆପ ରେ ଆମର ଫଟୋ ଦେବେ, ଫୁଲ ଫଟୋ ଦେଇଦେମୁ। ତାର ବାଦ ଏଇଟା ଗୁଟେ ଦେଖୁନ୍, ଏଇଟା ଗୁଟେ ଆସିଗଲା, ଏଇଟା ବି ହେଇ ମେରୁନ କଲର ରେ, 2200 ଟଙ୍କାରେ। ହଁ। ଦେଖମା, ଏଇଟାର ପହଲା ଆଞ୍ଚଲଟା ଦେଖୁନ୍, ଏଇଟା ହଉଛେ ତାର ଆଞ୍ଚଲଟା, ଆଉ ଏଇଟାର ଫୁଲ ବଡିଟା ଦେଖମା, ଏଇଟା ହଉଛେ ଫୁଲ ବଡିଟା, ଡବଲ ମୟୂରରେ ଅଛେ ନାଇଁ, ଆଉ କଲସି ଗଡୁ ଡିଜାଇନ ଅଛେ। 2000 ଟଙ୍କା। ଏଇଟା? 2000। 2000 ଟଙ୍କାରେ ଏଇଟା ଆସି ଯାଉଛେ। ସବୁ 2000 ରେ ଅଛି। ଏଇଟା ସବୁ 2000 ଟଙ୍କାରେ ନା? ହଁ, ଗୁଟେ ଡିଜାଇନ ଏଇଟା ଚାର ପିସ୍ ବି କହିଲେ ମିଲିଯିବା। ହଁ। ଏଇଟା ଗୁଟେ ଦେଖୁନ୍, ଏଇଟା ଟେରାକୋଟା ଉପରେ ଅଛି। ଟେରାକୋଟାରେ ହାର୍ଟ ଡିଜାଇନ ସବଟା ଅଛି ଦେଖୁନ୍। ଏଇଟା ଗୁଟେ ବହୁତ ବଢିଆ ଲାଗବା ଏଇଟା। ଏଇଟା ହଉଛେ ଝୁଟି ଡିଜାଇନ ରେ ଅଛେ। ଆଉ ତାର ଫୁଲ ବଡିଟା ଟିକେ ଦେଖମା। ରେଡ ଆଉ ଏଇଟା ଗ୍ରୀନ କଲର କମ୍ବିନେସନ ରେ ଅଛି। ଏଇଟା ହଉଛେ ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା? 2700। 2700 ଟଙ୍କାରେ ଏଇଟା ଆସି ଯାଉଛେ। ଏନ୍ତା ତ ଇନୁ ବହୁତ ସାରା କଲେକ୍ସନ ଅଛି। ଦେଖୁନ୍, ଗଦା ଗଦା କଲେକ୍ସନ। ଘରକେ ଆପଣ ମାନେ ଯଦି ଭିଜିଟ କରବେ, ପୁରା A two Z ସବୁ ଶାଢ଼ୀ ଦେଖି ପାରବେ। ଏଟା ସପ୍ଟା ଉପରେ ଅଛି। ଏଇଟା ଗୁଟେ ସପ୍ଟା ଉପରେ ଆସିଗଲା, ଦେଖୁନ୍, ମିଲନ ସପ୍ଟାରେ ନାଇଁ, ଛୋଟ ଛୋଟ ଲାଇନ ମିଲନ ସପ୍ଟା ଦେଇ ଦେଇଛେ। ଅରେଞ୍ଜ ରେ ଏଇଟା ଅଛେ, ମେହେନ୍ଦି କଲର କମ୍ବିନେସନ। ଏଇଟା ହଉଛେ ଆଁଚଲଟା ତାର, ଏଇଟା ହଉଛେ ଦେଖୁନ୍ ବଡି ସାଇଡ ଟା। ଆଉ ଇତାର ପ୍ରାଇସ୍ ଟା କେତେ ରହବା? 2700। 2700 ଟଙ୍କାରେ ଆସି ଯାଉଛେ। ଏଇଟା ଗୁଟେ ବି କଲର କମ୍ବିନେସନ ତାର ବହୁତ ସୁନ୍ଦର ଲାଗବା ଏଇଟା ପିନ୍ଧଲେ। ତାପରେ ଏଇଟା ଗୁଟେ ରାମା ଗ୍ରୀନ ରେ ଅଛି। ରାମା ଗ୍ରୀନ ରେ ଦେଖୁନ୍, ରାମା ଗ୍ରୀନ ରେ ବ୍ଲୁ କଲର କମ୍ବିନେସନ। ଏଇଟା ବି ହେ ମିଲନ ସପ୍ଟା ଛୋଟ ଛୋଟ ଲାଇନ ଦେଇଛେ ନା। ଏଇଟା ରାମା ଗ୍ରୀନ ର ଦେଖୁନ୍, ରାମା ଗ୍ରୀନ ଆଉ ବ୍ଲୁ କଲର ରେ ଅଛି। ଏଇଟା ତାର ଆଁଚଲ ବି କେନ୍ତା ଅଛେ ଦେଖୁନ୍। ଆଉ ଏଇଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହବା? 2700। 2700 ଟଙ୍କାରେ ଏଇଟା ଆସି ଯାଉଛେ। ସବୁ ଯୋଡ଼ା ଯୋଡ଼ା ମିଲବା। ତାର ବାଦ ଏଇଟା ଗୁଟେ ଆସିଗଲା ଦେଖୁନ୍, ଏଇଟା ହଉଛେ ଗ୍ରୀନ କଲର ରେ ରେଡ ର କମ୍ବିନେସନ, ଡବଲ ମୟୂରରେ ଦେଖୁନ୍। ଏଇଟା ହଉଛେ ତାର ଆଁଚଲଟା, ଆଉ ଏଇଟାର ଫୁଲ ବଡି ଟିକେ ଦେଖମା, ଏଇଟା ହଉଛେ ଫୁଲ ବଡିଟା, ଡବଲ ମୟୂର ଅଛି। ଆଉ ତାର ପ୍ରାଇସ୍ ଟା? 2700। 2700 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୁଟେ ଆସିଗଲା, ଏଇଟା ମେଜେଣ୍ଡା କଲର ରେ ନା? ହଁ। ମେଜେଣ୍ଡା କଲର ରେ ଏଇଟା ବ୍ଲୁ କଲର ର କମ୍ବିନେସନ। ଏଇଟା ହଉଛେ ତାର ଆଁଚଲଟା ଦେଖୁନ୍, ବ୍ଲୁ କଲର ରେ ଅଛି। ଆଉ ଏଇଟା ହଉଛେ ଫୁଲ ବଡିଟା, 3D pattern ଅଛେ, ଏଇଟା ଡବଲ ହରିଣ ଅଛେ। ଏଇଟାର ପ୍ରାଇସ୍ ଟା କେତେ ରହବା? 3000। 3000 ଟଙ୍କାରେ ଏଇଟା ଆସି ଯାଉଛେ ଦେଖୁନ୍। ଏ ସପ୍ଟା ଉପରେ ଆସିଗଲା, ଚାର ଲାଇନ ସପ୍ଟା ଦେଇ ଦଉଛେ ଦେଖୁନ୍। ଚାର ଲାଇନ ସପ୍ଟାରେ ଏଇଟା ଗୁଟେ ବହୁତ ସିଙ୍ଗଲ ବର୍ଡର ରେ ବହୁତ ବଢିଆ ଲାଗବା ଏଇଟା ପିନ୍ଧଲେ। ତାର ଆଁଚଲ ବି ଭଲ। ଏଇଟା ହଉଛେ ଆଁଚଲଟା, ସ୍ୱସ୍ତିକ ଡିଜାଇନ ରେ ଅଛେ, ଆଉ ଏଇଟା ହଉଛେ ଫୁଲ ବଡିଟା। ଆଉ ଏଟାର ପ୍ରାଇସ୍ ଟା କେତେ ରହବା? 2900। 2900 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଆମେ ଦେଖିଦେମା, ଦେଖୁନ୍, ଏଇଟା ଗୁଟେ ଆସିଗଲା ଲାଇଟ କଲର ରେ। ଲାଇଟ କଲର ବି ତ ବହୁତ ବଢିଆ ବଢିଆ ଡିଜାଇନ ମାନେ ଆସୁଛେ ଏବେ। ଏଇଟା ହଉଛେ ଦେଖୁନ୍ ଆଁଚଲଟା ତାର, ଆଁଚଲ ଡିଜାଇନ ବି କେତେ ସାଫ କାମ ହେଇଛେ ଦେଖୁନ୍। ଆଉ ଏଇଟା ହଉଛେ ଫୁଲ ବଡିଟା, ପୁରା କମ ରେଞ୍ଜ ର ଶାଢୀ ହେଲେ ବି ଦେଖୁନ୍ କେତେ ସାଫ କାମ ହେଇଛେ ଯେ। ଆଉ ଏଟାର ପ୍ରାଇସ୍ ଟା? 2800। 2800 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା କଫି କଲର ରେ, ଡିପ୍ କଫି ରେ ଅଛେ ନେ? ହଁ, ଡିପ୍ କଫି ରେ। ଦେଖୁନ୍, ଡିପ୍ କଫି ରେ ଅଛେ। ଏଇଟା ହଉଛେ ଆଁଚଲଟା ତାର, ଆଉ ଏଇଟା ହଉଛେ ଦେଖୁନ୍ ଫୁଲ ବଡିଟା। ଏଇଟା ରେଡ ଅଛେ, ହ୍ୱାଇଟ ଅଛେ, କଫି କଲର ରେ ଅଛେ। ଆଉ ତାର ପ୍ରାଇସ୍ ଟା କେତେ ରହବା? 2900। 2900 ଟଙ୍କାରେ ଏଇଟା ଅଛେ। ଯୁଡ଼ା କହିଲେ ବି ମିଲିଯିବା। ଏଇଟା ସବୁ ଯୁଡ଼ା ଯୁଡ଼ା ଆସି ଯାଉଛେ ନେ? ଦେଖୁନ୍, ସବୁ ଯେନ୍ଟା ନେବେ ଯୁଡ଼ା ଯୁଡ଼ା ସବୁ ଆସି ଯାଉଛେ। ଏଇଟା ହଉଛେ ଆଁଚଲଟା ନେ? ହଁ। ଏଇଟା ମାଛ ଡିଜାଇନ ଆଉ ଏଇଟା ଚକ୍ର ଡିଜାଇନ ରେ ଅଛେ। ଆଉ ଏଇଟା ହଉଛେ ଫୁଲ ବଡିଟା, 3D pattern ରେ ଅଛେ। ଆଉ ତାର ପ୍ରାଇସ୍ ଟା? 3100। 3100 ଟଙ୍କାରେ ଏଇଟା। ଏଇଟା ବି ଯୁଡ଼ା କହିଲେ ମିଲିଯିବା। ଏଇଟା ଯୁଡ଼ା କହିଲେ ମିଲିଯିବା ନା? ତାର ବାଦ ଆମେ ଏଇଟା ରାମା ଗ୍ରୀନ ରେ ରେଡ ମୁହଁ। ରାମା ଗ୍ରୀନ ରେ ଏଇଟା ରେଡ କଲର ର ଧଡ଼ି। ଡବଲ ବର୍ଡର ଅଛେ। ଡବଲ ବର୍ଡର ରେ, ଆଉ ଦୁହି ବର୍ଡର ର ମଝି ଏଇଟା ସପ୍ଟା ଡିଜାଇନ ବି ଦେଇଛେ ନା? ହଁ। ଡବଲ ବର୍ଡର, ଡବଲ ସପ୍ଟା ରେ ଅଛେ ଦେଖୁନ୍। ଆଉ ତାର ପ୍ରାଇସ୍ ଟା? 3000। 3000 ଟଙ୍କାରେ ଏତେ କମ ପୁରା ବଢିଆ ବଢିଆ କଲେକ୍ସନ ଆସି ଯାଇଛେ। ତାର ବାଦ ଏଇଟା ଗୋଟେ ଆସିଗଲା ଟେରାକୋଟାର ଡିଜାଇନ ଟେ ଦେଖୁନ୍। ଥାନ ଉପରେ। ଥାନ ଉପରେ। ପ୍ଲେନ ବର୍ଡର ରେ ଗୁଡାଦୁ କଲେକ୍ସନ ଆମେ ଦେଖିଦେମା, ସବୁର ଗୁଡାଦୁ ଲେଖା ଦେଖିଦେମା ଦେଖୁନ୍। ଇତାର ଆଁଚଲଟା ଫାର୍ଷ୍ଟ ଦେଖିଦେମା ଦେଖୁନ୍। ଇଟା ହଉଛେ ତାର ଆଁଚଲଟା, ଇଥି ବ୍ଲାଉଜ ପିସ୍ ଆସି ଯାଉଛେ ନା? ହଁ, ବ୍ଲାଉଜ ପିସ୍ ଆସବା। ଆଉ ଇଟା ହଉଛେ ଫୁଲ ବଡିଟା, ଟେରାକୋଟା ଡିଜାଇନ ଅଛେ, ଆଉ ଇଟା ବକ୍ସ ପ୍ୟାଟର୍ନ ରେ ଅଛେ। ଆଉ ଇଟାର ପ୍ରାଇସ୍ ଟା କେତେ ରହେବା? 3500, 3500। 3500 ଟଙ୍କାରେ ଇଟା ଆସି ଯାଉଛେ। ତାର ସାଙ୍ଗେ ଇଟା ବ୍ଲାଉଜ ପିସ୍ ବି ଆସି ଯାଉଛେ। ଇଟା ଦେଖୁନ୍, ପ୍ଲେନ ଧଡ଼ିରେ ଥାନ ଶାଢୀ ଆସିଗଲା, ଇଟା ଗୁଟେ ବହୁତ ବଢିଆ ଲାଗବା। ଇଟା ସେ ବରଯାତ୍ରୀ ଡିଜାଇନ ରେ ଅଛେ ନେ? ହଁ। ଆଉ ଇତାର ଆଁଚଲଟା ଟିକେ ଦେଖମା। ତାର ଆଁଚଲ ବି କେନ୍ତା ଅଛେ। ୱାଓ, ଆଁଚଲ ଇଟା ପୁରା ସେ ହାଇ ପ୍ରାଇସ ର ଶାଢୀର ଆଁଚଲ ମିତାଲ ଅଛେ ଦେଖୁନ୍, ହରିଣ ଡିଜାଇନ ରେ। ଆଉ ଇଟା ହଉଛେ ଫୁଲ ବଡିଟା। ଇଟା ତ ସେ 7-8 ହଜାର ଟଙ୍କିଆ ଶାଢୀରେ ଏନ୍ତା ଡିଜାଇନ ଦେସି ଦେଖୁନ୍। ହଁ। ଆଉ ଇତାର ପ୍ରାଇସ୍ ଟା? 3500। ଦେଖୁନ୍, କେତେ କମ ରେଟ୍ ରେ ମିଲୁଛେ, ବିଶ୍ୱାସ ବି ନାଇଁ ଲାଗବାର, ବହୁତ କମ କମ ପ୍ରାଇସ ରେ ଇନୁ ମିଲି ଯାଉଛେ। ଇ ଶାଢୀର ତ ବହୁତ ଡିମାଣ୍ଡ ଅଛି। ଇ ଶାଢୀର? ବହୁତ ରେଟ୍ ଚଲୁଛେ। ଇଟା ବହୁତ ଚାଲିଛେ ଦେଖୁନ୍, ଇ ଶାଢୀଟା। ଇତାର ଆଁଚଲଟା ପହିଲା ଦେଖିଦେମା ଦେଖୁନ୍, ଇଟା ହଉଛେ ଆଁଚଲଟା, ସେ ଡବଲ ବର୍ଡର ର ଆଁଚଲ ମିତାଲ ଦେଇଛେ ଦେଖୁନ୍। ଆଉ ଇଟା ହଉଛେ ଫୁଲ ବଡିଟା। ଇଟା ଥାନ ଶାଢୀ, ବାକି ଥାନ ଶାଢୀ ମିତାଲ ଡିଜାଇନ ନାଇନ ନା, ଇଟା ପୁରା ସେ ବଡ ଡିଜାଇନ ମିତାଲ ଅଛି ଦେଖୁନ୍। ଆଉ ଇତାର ପ୍ରାଇସ୍ ଟା? 3500। 3500 ଟଙ୍କାରେ ଆସି ଯାଉଛେ। ରାମା ଗ୍ରୀନ ରେ ବ୍ଲୁ କଲର କମ୍ବିନେସନ। ଇଟା ଗୁଟେ ବି ବହୁତ ବଢିଆ ଲାଗବା ଦେଖୁନ୍, ଟେରାକୋଟା ଡିଜାଇନ ରେ ଅଛି ନା? ହଁ। ଇଟା ହଉଛେ ତାର ଆଁଚଲଟା ଫାର୍ଷ୍ଟ ଦେଖିଦେମା ଦେଖୁନ୍। ଇଟା ହଉଛେ ଆଁଚଲଟା। କପଡ଼ା ବି କେନ୍ତା ଅଛେ ଦେଖୁନ୍। ପୁରା ଫାଇନ କପଡ଼ାରେ ଅଛି ଦେଖୁନ୍। ଆଉ ଇଟା ହଉଛେ ଫୁଲ ବଡିଟା। ଆଉ ଇତାର ପ୍ରାଇସ୍ ଟା? 4000 ଟଙ୍କା। 4000 ଟଙ୍କାରେ ଇଟା ଆସି ଯାଉଛେ। ତ ସବୁ ହୋଲସେଲ ପ୍ରାଇସ ରେ ମିଲି ଯାଉଛେ ଦେଖୁନ୍। ଥରେ ଖାଲି ଘରକେ ଭିଜିଟ କରୁନ୍, ବିହାଘରିଆ ଲାଗି ଆପଣ ମାନେ ବାରି ବାରି ପୁରା ନେଇ ପାରିବେ। ଇଟା ଗୁଟେ କେନ୍ତା ଅଛେ ଦେଖୁନ୍। ଇଟା ଗୁଟେ ଦେଖୁନ୍, ଇତାର କାମ ଦେଖୁନ୍, ମୁଇଁ ଆପଣଙ୍କୁ ଦେଖେଇ ଦଉଛେ, ବହୁତ ସୁନ୍ଦର ଲାଗୁଛେ ଇଟା ପୁରା। ଇଟା ହଉଛେ ଡବଲ ସପ୍ଟା ଅଛି ନେ? ଡବଲ ସପ୍ଟା ଅଛି, ଟେରାକୋଟା ଉପରେ ଅଛି। ଦେଖୁନ୍, ଇଟା ଇତାର ସପ୍ଟା ଉପରେ ଟେରାକୋଟା, ଇଟା ମାଛ ଡିଜାଇନ ରେ ଅଛି, ଫୁଲ ବଡିଟା ଦେଖୁନ୍। ଆଉ ଇତାର ଆଁଚଲଟା ଟିକେ ଦେଖିଦେମା। ଇତାର ଆଁଚଲଟା ଦେଖିଦଉନ୍, ଇଟା ହଉଛେ ଆଁଚଲଟା। କେତେ ସାଫ କାମରେ ଶାଢୀଟା ବନା ହେଇଛେ ଦେଖୁନ୍। ଆଉ ଇଟା ହଉଛେ ଫୁଲ ବଡିଟା। ଇଟା କେତେ ଟଙ୍କା ପଡୁଛେ? 3800। 3800 ଟଙ୍କାରେ। ହଁ। କେନ୍ସି ଶାଢୀ ଆଜିର ବାନି ନା ପାରନ୍। ଇଟା ହଉଛେ ଆଁଚଲଟା, ତାର ଫୁଲ ଡିଜାଇନ ରେ ଅଛେ। ଆଉ ଇଟା ହଉଛେ ଫୁଲ ବଡିଟା। ଇଟା ବର୍ଫି ଡିଜାଇନ ରେ ଅଛେ ନା? ଆଉ ଇତାର ପ୍ରାଇସ୍ ଟା? 3800। 3800 ଟଙ୍କାରେ ଇଟା ଆସି ଯାଉଛେ। ଆଜିର କଲେକ୍ସନ ମାନେ କେନ୍ତା ଲାଗୁଛେ ଆପଣ ମାନେ ଟିକେ କମେଣ୍ଟ ସେକ୍ସନ ରେ ଜଣାବେ। ଆଉ ଭିଡିଓଟା ଭଲ୍ ଲାଗୁଛେ ବେଲେ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରିନେବେ। ଇନୁ ଆଗକେ ଆଉ ବି ନୂଆ ନୂଆ ଡିଜାଇନ ର, ୟୁନିକ ୟୁନିକ ଡିଜାଇନ ର ଆପଣ ମାନଙ୍କୁ ଶାଢ଼ୀର ଭିଡିଓ ମିଲିଯିବା। ଇଟା ଗୁଟେ ଆସିଗଲା ଦେଖୁନ୍, ଝୁଟି ଡିଜାଇନ ରେ ଅଛେ। ଇଟା ସିଙ୍ଗଲ ବର୍ଡର ରେ ଅଛେ ନା? ହଁ। ଇଟା ହଉଛେ ତାର ପାଟ ବର୍ଡର। ଫୁଲ ବଡିଟା। ଦେଖୁନ୍, ପାଟ ବର୍ଡର ଅଛେ, ଆଉ ଇ ବର୍ଡର ର ମଝିଟା ବାନ୍ଧ କାମ ହେଇଛେ ନା? ଆଉ ଇଟାର ପ୍ରାଇସ୍ ଟା କେତେ ରହବା? 5300। 5300 ଟଙ୍କାରେ ଇ ଶାଢ଼ୀଟା ମିଲିଯିବା ଆପଣ ମାନଙ୍କୁ। ଇଟା ଚଉଡ଼ା ବର୍ଡର ଉପରେ। ଇଟା ଟିକେ ଚଉଡ଼ା ବର୍ଡର ରେ ଅଛେ, ସିଲ୍କ ବର୍ଡର ରେ ପୁରା ସାଇନିଂ ଆସୁଛେ ଦେଖୁନ୍। ଇଟା ହଉଛେ ତାର ଆଞ୍ଚଲଟା, ଫାର୍ଷ୍ଟ ଦେଖିଦେମା ଦେଖୁନ୍। ଇଟା ହଉଛେ ଆଞ୍ଚଲଟା ଇଟା, ଆଉ ଫୁଲ ବଡିଟା ଦେଖୁନ୍, ଇଟା ହଉଛେ ଫୁଲ ବଡିଟା। ଦେଖୁନ୍, ଇଟାର କାମ ଦେଖୁନ୍, ଇଟା ହଉଛେ ହାତୀ ଅଛେ, କଲସି ଗଡୁ, ଡବଲ ହାତୀ, ଫେର ଇଟା ଅଛେ, ଇଟା କଲସି ଗଡୁ। ଆଉ ଇଟା ପୁରା ଦେଖୁନ୍, ଯାହାକେ ସିଙ୍ଗଲ ବର୍ଡର ପସନ୍ଦ, ଇଟା ଗୁଟେ ବହୁତ ବଢିଆ କଲେକ୍ସନ ଟେ ଅଛେ। ଇଟାର ପ୍ରାଇସ୍ ଟା କେତେ ରହେବା? 5200। ଇଟା 5200 ଟଙ୍କାରେ ଆସି ଯାଉଛେ। ଗୁଟେ ସପ୍ଟା ଡିଜାଇନ ରେ ଆସିଗଲା, ଫୁଲ ସପ୍ଟାରେ ଦେଖୁନ୍ ବଡିଟା ଅଛେ। କଲର କମ୍ବିନେସନ ତ ମସ୍ତ ଅଛେ ଇଟା। ଇଟା ମେରୁନ କଲର ରେ ବେବି ପିଙ୍କ ର କମ୍ବିନେସନ ଅଛେ। ଆଉ ଇଟା ହଉଛେ ତାର ଆଞ୍ଚଲଟା, ଇଟା ଶ୍ରୀଯନ୍ତ୍ର ଡିଜାଇନ ରେ ଅଛେ ନା? ହଁ। ଆଉ ଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ୍ ଟା? 5500। 5500 ଟଙ୍କାରେ ଆସି ଯାଉଛେ। ଏଥିରେ ବ୍ଲାଉଜ ପିସ୍ ଆସୁଛେ? ନାଇଁ। ଏଥିରେ ବ୍ଲାଉଜ ପିସ୍ ଟା ନା ଆସବା, ଇ ସପ୍ଟା ଡିଜାଇନ ଲାଗି ବୋଲି ନା? ହଁ। ତାର ବାଦ ଯେନୁ ଅଛେ ଆମେ କହିଦେମୁ ଯେ। ଇଟା ଗୁଟେ ସପ୍ଟା ଡିଜାଇନ ଆସିଲା। ଇଟା ପୁରା ସେ ଲାଗି ଲାଗି ସପ୍ଟା ଅଛେ ନା? ହଁ। ଇଟା ବି ଦେଖୁନ୍, ବହୁତ ସୁନ୍ଦର ଲାଗବା ଇଟା ବି ପିନ୍ଧଲେ। ଇ କଲେକ୍ସନ ଟା ବି ବହୁତ ଚାଲସି ନା କେଁ? 120 ସୂତା ଏଟା। ଇଟା ହଉଛେ ତାର ଆଞ୍ଚଲଟା, ଝୁଣ୍ଟି ଡିଜାଇନ ରେ ଅଛେ। ଆଉ ଇଟା ହଉଛେ ଫୁଲ ବଡିଟା। ଇଟାର ପ୍ରାଇସ୍ ଟା? 5200। 5200 ଟଙ୍କାରେ ଆସି ଯାଉଛେ। ଦେଖୁନ୍, ଇଟା ପିନ୍ଧଲେ ଦେଖୁନ୍ କେନ୍ତା ବଢିଆ ଲାଗବା ଯେ ଇଟା। ଇଟା ଗୁଟେ ଦେଖୁନ୍, ଇଟା ଗୁଟେ ସବୁ ସିଙ୍ଗଲ ବର୍ଡର ର ସପ୍ଟା ଡିଜାଇନ। ଦେଖୁନ୍ କେତେ ବଢିଆ ବଢିଆ ଡିଜାଇନ ଆସୁଛେ ଯେ। ଇଟା ଉପରେ ତଲେ ସପ୍ଟା ଅଛେ ଆଉ ମଝିରେ ବି ସପ୍ଟା ଅଛେ। ଆଉ ଇଟା ହଉଛେ ତାର ଆଞ୍ଚଲଟା ଦେଖୁନ୍, ଇଟା ତ ପୁରା ପାଟ ଡିଜାଇନ ଅଛେ। ଦେଖୁନ୍ ଶାଢ଼ୀଟା ଡବଲ ଟ୍ରିପଲ ସପ୍ଟାରେ ଅଛେ, ତଲେ ଉପରେ ଯୁଡେ ସପ୍ଟା ଅଛେ ଆଉ ମଝିରେ ସପ୍ଟାଟେ ଅଛେ ଦେଖୁନ୍। ଆଉ ଇଟାର ପ୍ରାଇସ୍ ଟା? 5500। ଇଟା 5500 ଟଙ୍କାରେ ଆସି ଯାଉଛେ। ଅଫିସିଆଲ ପ୍ୟାଟର୍ନ ଟେ ଦେଖୁନ୍, ଅଫିସିଆଲ ପ୍ୟାଟର୍ନ ଉପରେ ଅଛେ। ଇଟା ଗୁଟେ ଡବଲ ସପ୍ଟା, ଡବଲ ବର୍ଡର, ଡବଲ ସପ୍ଟା ନା? ହଁ। ଆଉ ଇଟା ଅଛେ ବଡିରେ ଇଟା ବୁଟି ଡିଜାଇନ ଅଛେ, ଛୋଟ ଛୋଟ ବୁଟି ପଡିଛେ। ଇଟା ହଉଛେ ଆଞ୍ଚଲଟା ତାର, ଆଉ ଇଟା ହଉଛେ ଫୁଲ ବଡିଟା। ଆଉ ଇଟାର ପ୍ରାଇସ୍ ଟା କେତେ ରହୁଛେ? 5500। 5500 ଟଙ୍କାରେ ଇଟା ସବୁ ଆସି ଯାଉଛେ। ଇଥିରେ ବ୍ଲାଉଜ ପିସ୍ ଆସୁଛେ ଇ ସପ୍ଟା ଡିଜାଇନ ରେ? ହଁ। ଇଟା ଗୁଟେ ଆସିଗଲା ଦେଖୁନ୍, ଇଟା ବର୍ଫି ଡିଜାଇନ ଉପରେ 3D pattern, ପୁରା ଲାଗି ଲାଗି କାମ ହେଇଛେ, ବାରିକ କାମ ହେଇଛେ। ପୁରା ନୂଆ ଡିଜାଇନ। ପୁରା ନୂଆ ଡିଜାଇନ ଟେ। ଆଉ ଇତାର ପହଲା ଆଞ୍ଚଲଟା ଦେଖିଦଉନ୍। ଇଟା ହଉଛେ ଆଞ୍ଚଲଟା, ଇଟା ପୁରା ସେ ଲାଇନିଂ ଲାଇନିଂ ପଡିଛେ ନେ? ହଁ। ବଡିରେ। ହଁ। ଦେଖୁନ୍, ସାଇନିଂ ବି କେତେ ବଢିଆ ଆସୁଛେ ଯେ ଇଟା। ଆଉ ଇଟା ହଉଛେ ବର୍ଡର ଟା ବି ଚଉଡ଼ା ବର୍ଡର ପୁରା ଦେଇ ଦଉଛେ। ଆଉ ତାର ପ୍ରାଇସ୍ ଟା କେତେ ରହବା? 5000। ଇଟା 5000 ଟଙ୍କାରେ ଇ କଲେକ୍ସନ ଟା ମିଲି ଯାଉଛେ। ଇଟା ଗୁଟେ ମଲ୍ଟି କଲର ଉପରେ ଅଛେ ନା? ହଁ। ମଲ୍ଟି କଲର ରେ ଇଟା ଅଛେ ଡବଲ ବର୍ଡର। ଡବଲ ବର୍ଡର ଉପରେ ଅଛେ। ଆଉ ଇଟା ଗୋଲ୍ଡେନ କଲର ରେ କାମ ହେଇଛେ ଆଞ୍ଚଲଟା ହେଟା, ଆଉ ଇଟା ହଉଛେ ଫୁଲ ବଡିଟା। ଦେଖୁନ୍, ଗୋଲ୍ଡେନ କଲର ରେ କାମ ହେଇଛେ ବୋଲି ଇଟା ବହୁତ ସାଇନିଂ ଆଉଛେ ପୁରା। ଆଉ ଇଟା ପ୍ରାଇସ୍ ଟା କେତେ ରହବା ଇଟା? 5200। 5200 ଟଙ୍କାରେ। ହଁ। ଦେଖୁନ୍, ରେଟ୍ ଶୁନଲେ ତ ବିଶ୍ୱାସ ନାଇଁ ଲାଗବାର, କେତେ କମ ପ୍ରାଇସ୍ ରେ କେତେ ସୁନ୍ଦର ଡିଜାଇନ ଟେ ଆସିଗଲା ଏଇ ଦେଖୁନ୍। ଯେତେ ଜଲଦି ହଉଛେ ଜଲଦି ଜଲଦି ଅନଲାଇନ ଅର୍ଡର କରୁନ୍, ନାଇଁ ହେଲେ ଆପଣ ମାନେ ଘରକେ ଆସିକରି ନେଇ ଯାଉନ୍। ବହୁତ ବଢିଆ ବଢିଆ କଲେକ୍ସନ ଆଜି ଆସି ଯାଇଛେ। ଇଟା ଗୁଟେ ଆସିଗଲା ଦେଖୁନ୍, ଇଟା ହଉଛେ ଫୁଲ ବଡିଟା ନା? ଇଟା ହଉଛେ ଫୁଲ ବଡିଟା। ଡବଲ ବର୍ଡର ଉପରେ। ଡବଲ ବର୍ଡର ଉପରେ। ଇଟା ହଉଛେ ତାର ଆଞ୍ଚଲଟା। ଆଉ ତାର ପ୍ରାଇସ୍ ଟା କେତେ ରହବା? 5000। ଇଟା 5000 ଟଙ୍କାରେ ଆସି ଯାଉଛେ। ଦେଖୁନ୍, ଡବଲ ବର୍ଡର ଉପରେ ଅଛେ। ଡବଲ ବର୍ଡର, ଡବଲ ସପ୍ଟା। ଇଟା ପୁରା ନୂଆ ଡିଜାଇନ ଟେ। ଇଟା ଦେଖମା, ଇଟା ପହଲା ତାର ଆଞ୍ଚଲଟା ପହଲା ଦେଖିଦେମା। ଇଟା ହଉଛେ ଦେଖୁନ୍ ଆଞ୍ଚଲଟା, ଇଟା ସେ ଡବଲ ହରିଣ ଗଛ ଡିଜାଇନ ରେ ଅଛେ ନା? ହଁ। ଆଉ ଇଟା ହଉଛେ ଫୁଲ ବଡିଟା, ଡବଲ ବର୍ଡର, ଡବଲ ସପ୍ଟାରେ ଇଟା ସୁମତି କଲର ରେ ଅଛେ, ଆଉ ପୁରା ସାଇନିଂ ଆସୁଛେ। ଦେଖୁନ୍, ସେ କଟନ ପାଟ ମିତାଲ ପୁରା ସାଇନିଂ ଆସୁଛେ। ଆଉ ଇଟାର ପ୍ରାଇସ୍ ଟା? 5000। ଇଟା 5000 ଟଙ୍କା। ଇଟା ପ୍ରାଇସ୍ ୱାଇଜ ବହୁତ ବଢିଆ ବଢିଆ କଲେକ୍ସନ ମାନେ ଆଜି ଆସି ଯାଇଛେ। ଇଟା ଗୁଟେ ଆସିଗଲା ରାମା ଗ୍ରୀନ ରେ ବ୍ଲୁ କଲର। ହଁ। ଇଟା ହଉଛେ ତାର ଆଞ୍ଚଲଟା ଦେଖୁନ୍। ଆଉ ସପ୍ଟା ଅଛେ। ଆଉ ଇଟା ହଉଛେ ଫୁଲ ବଡିଟା। ଦୁହି ବର୍ଡର ମଝିଟା ଛୋଟ ଛୋଟ ସପ୍ଟା ଲାଇନ ଦେଇଛେ। ଆଉ ଇଟା ହଉଛେ ଫୁଲ ବଡିଟା, କେତେ ସାଫ କାମ ହେଇଛେ ଦେଖୁନ୍। ମୁଇଁ ଜୁମ କରିକି ଦେଖେଇ ଦଉଛେ ଦେଖୁନ୍, ପୁରା ଗାର ବି ଇଆଡ଼େ ସିଆଡ଼େ ନାଇଁ ହୁଏ, ଏତେ ସାଫ କାମ ହେଇଛେ ଯେ। ଆଉ ତାର ପ୍ରାଇସ୍ ଟା କେତେ ରହବା? 5500। ଇଟା 5500 ଟଙ୍କାରେ ଆସି ଯାଉଛେ। ଇଟା ଗୁଟେ ଡବଲ ବର୍ଡର ଆସିଗଲା ଦେଖୁନ୍। ଇଟା ଅଛେ, ଗୋଲ୍ଡେନ ୟେଲୋ କଲର ରେ ଅଛେ ନେ? ହଁ। ଦେଖୁନ୍, ସାଇନିଂ ଖାଲି କେତେ ବଢିଆ ଆଉଛେ। ସବୁ ଶାଢୀର ତ ସାଇନିଂ ବହୁତ ବଢିଆ ଆଉଛେ। ଇଟା ହଉଛେ ଆଞ୍ଚଲ ଆଉ ଇଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହବା? 5000। ଇଟା 5000 ଟଙ୍କାରେ ଆସି ଯାଉଛେ। ମାଛ ବର୍ଡର ରେ ଆସିଗଲା। ହେତେବେଲେ ଦେଖୁଥିଲା ଫୁଲ ବର୍ଡର ରେ, ଇଟା ମାଛ ବର୍ଡର ରେ ଆସିଯାଇଛେ। ଇଟା ଅଛେ ଶଙ୍ଖ ଡିଜାଇନ ରେ ଅଛେ ନା? ହଁ। ଶଙ୍ଖ ଡିଜାଇନ ରେ ଶାଢୀଟା ଅଛେ। ଇଟା ହଉଛେ ଆଁଚଲଟା, ମାଛ ଆଉ ଚକ୍ରରେ ଅଛେ, ଆଉ ଫୁଲ ବଡିଟା ଦେଖୁନ୍, ଇଟା ଶଙ୍ଖ ଡିଜାଇନ ଉପରେ ଅଛେ। ଇଟା ଦେଖୁନ୍, ଇଟା ହଉଛେ ତାର ବର୍ଡର ର ମଝି ଇଟା ଅଛେ ଦେଖୁନ୍, ଆଉ ଇଟା ହଉଛେ ଫୁଲ ବଡିଟା। ଇଟାର ପ୍ରାଇସ୍ ଟା? 6200। 6200 ଟଙ୍କାରେ ଇଟା ଆସି ଯାଉଛେ ଡବଲ ବର୍ଡର। ଇ କଲରଟା କେତେ ସୁନ୍ଦର ଲାଗୁଛେ ଦେଖୁନ୍। ଇଟା ଅଛେ ବିସ୍କିଟ କଲର ରେ ଅଛେ। ଇଟା ବିସ୍କିଟ କଲର ରେ ଅଛେ, ଗୁଲାପ ଫୁଲ ଡିଜାଇନ। ଆଉ ଇଟା ମୟୂର ପୁଚ୍ଛ ଡିଜାଇନ ରେ ଅଛେ ଦେଖୁନ୍। ଇଟା ହଉଛେ ତାର ଆଁଚଲଟା। ଆଉ ଇଟା ହଉଛେ ଫୁଲ ବଡିଟା ଦେଖିଦଉନ୍। ଦେଖଲେ କି ଶାଢୀ ବୁକିଂ କରୁନ୍, ଏତେ ସୁନ୍ଦର ଲାଗୁଛେ ଇଟା, ବହୁତ ଜଲଦି ଷ୍ଟକ୍ ଆଉଟ ହେଇଯିବା। ବହୁତ ବଢିଆ କଲେକ୍ସନ ଟି ଆସିଯାଇଛେ। ଏଟାର ପ୍ରାଇସ୍ ଟା କେତେ ରହୁଛେ? 6200। ଇଟା ବି 6200। ହଁ। ତାର ବାଦ ଇଟା ଗୁଟେ ଆସିଗଲା ଅରେଞ୍ଜ କଲର ରେ ଦେଖୁନ୍, ଅରେଞ୍ଜ ରେ ଇଟା ଗ୍ରୀନ ର କମ୍ବିନେସନ, 3D pattern ଉପରେ ନାଇଁ? ହଁ। ଆଉ ଇଟାର ଆଁଚଲଟା ଫାର୍ଷ୍ଟ ଦେଖିଦେମା। ଇଟା ହଉଛେ ଦେଖୁନ୍ ଆଁଚଲଟା, ଇଟା ମୟୂର ଡିଜାଇନ ରେ ଅଛେ। ଇଟା ହଉଛେ ଦେଖୁନ୍ ଫୁଲ ବଡିଟା। ବଡି। ଆଉ ଇଟାର ପ୍ରାଇସ୍ ଟା? 6200। ଇଟା ବି 6200, ବ୍ଲାକ୍ କଲର ଉପରେ ଆସିଗଲା। ବ୍ଲାକ୍ ରେ ମେହେନ୍ଦି କଲର କମ୍ବିନେସନ ନେ। ଇଟା ହଉଛେ ତାର ଆଁଚଲଟା ଦେଖୁନ୍, ମୟୂର ଡିଜାଇନ ରେ ଅଛେ। ଆଉ ଇଟାର ଫୁଲ ବଡି ଟିକେ ଦେଖିଦେମା। ଇଟା ହଉଛେ ଫୁଲ ବଡି ଦେଖୁନ୍, ସିଂହ ଡିଜାଇନ ରେ ଅଛେ। ଇଟା ହଉଛେ ତାର ଆଁଚଲଟା। ଇଟାର ପ୍ରାଇସ୍ ଟା କେତେ ରହୁଛେ? 6200। ଇଟା ବି 6200 ଟଙ୍କାରେ ଆସି ଯାଉଛେ। ଏନ୍ତା ତ ଇନୁ ବହୁତ ସାରା କଲେକ୍ସନ ଅଛେ। ଏଇ ଡବଲ ବର୍ଡର ବି ବହୁତ ବଢିଆ ବଢିଆ କଲେକ୍ସନ ମାନେ ଆଜି ଆସି ଯାଇଛେ। ଭିଡିଓ କେ ବିନା ସ୍କିପ୍ କରି କରି ଫାର୍ଷ୍ଟ ରୁ ଲାଷ୍ଟ ତକ ଦେଖୁନ୍, ଆପଣଙ୍କୁ ବହୁତ ବଢିଆ ବଢିଆ କଲେକ୍ସନ ଇନୁ ମିଲିଯିବା। ଇଟା ଗୁଟେ ଆସିଗଲା, ଲହରୀ ଡିଜାଇନ ରେ ଅଛେ ନା? ହଁ। ଡବଲ ବର୍ଡର ରେ ଲହରୀ ଡିଜାଇନ ଦେଖୁନ୍। ସାଇନିଂ କଲର ରେ। ଇଟା ସାଇନିଂ ଦେଖୁନ୍, ପୁରା କେତେ ସୁନ୍ଦର ଆସୁଛେ ଯେ। ଇଟା ହଉଛେ ତାର ଆଁଚଲଟା, ଆଉ ଇଟା ହଉଛେ ଫୁଲ ବଡିଟା। ଇଟା ଲହରୀ ଭିତରେ ଦେଖୁନ୍, ଗୁଟେ ଲହରୀରେ ଇଟା ଟେରାକୋଟା ଅଛେ, ଆଉ ଗୁଟେ ଲହରୀରେ ଫୁଲ ଡିଜାଇନ ଅଛେ। ସେମ୍ ହେନ୍ତା ପୁରା ଉପରକେ ଅଛେ। ଆଉ ଇଟାର ପ୍ରାଇସ୍ ଟା? 6500। ଇଟା 6500 ଟଙ୍କାରେ ଆସି ଯାଉଛେ। ଇଟା ଗୁଟେ ଡବଲ ବର୍ଡର ଆସିଗଲା। ଇଟା ଅଛେ ଟେରାକୋଟା ଡିଜାଇନ, ଗମଲା ଡିଜାଇନ, ଟେରାକୋଟା ଡିଜାଇନ ଦେଖୁନ୍। ଇଟା ହଉଛେ ତାର ଆଁଚଲଟା, ଫାର୍ଷ୍ଟ ଦେଖିଦେମା। ଇଟା ହଉଛେ ତାର ଆଁଚଲଟା, ଆଉ ଇଟାର ଫୁଲ ବଡିଟା ଟିକେ ଦେଖମା। ଇଟା ହଉଛେ ଫୁଲ ବଡିଟା। ଆଉ ଇଟାର ପ୍ରାଇସ୍ ଟା କେତେ ରହବା? 6200। ଇଟା 6200 ଟଙ୍କାରେ ଆସି ଯାଉଛେ। ଇଟା ପ୍ୟାରଟ ଗ୍ରୀନ ରେ ଅଛେ ନା? ହଁ। ପ୍ୟାରଟ ଗ୍ରୀନ ରେ ବ୍ଲୁ ର କମ୍ବିନେସନ। ହଁ। ଆପଣ ମାନେ ବ୍ଲାକ୍, ମେରୁନ ଇଟା ଦେଖିଥିବେ ବର୍ଡର ରେ, ଇଟା ବ୍ଲୁ ରେ ଆସିଗଲା ଦେଖୁନ୍। ଆଉ ଇଟା ହଉଛେ ତାର ଆଁଚଲଟା। ଆଉ ଇଟାର ପ୍ରାଇସ୍ ଟା? 6000। ଇଟା 6000 ଟଙ୍କାରେ ଆସି ଯାଉଛେ। ଛଅ ବର୍ଡର ରେ। ଇଟା ମଝି ଚାର ବର୍ଡର ଅଛେ, ଉପରେ ଗୁଟେ ବର୍ଡର, ତଲେ ଗୁଟେ ବର୍ଡର ଅଛେ ଦେଖୁନ୍। ଇଟା ଚାରଟା କଲର କମ୍ବିନେସନ ରେ ଅଛେ। ଇଟା ହଉଛେ ତାର ଆଁଚଲଟା, ଆଉ ଇଟା ହଉଛେ ଦେଖୁନ୍ ତାର ଫୁଲ ବଡିଟା। ଆଉ ଇଟାର ପ୍ରାଇସ୍ ଟା କେତେ ରହବା? 7500। 7500 ଟଙ୍କାରେ ଆସି ଯାଉଛେ। ଇଟା ଗୁଟେ ଆସିଗଲା, ଇଟା ଆଠ ବର୍ଡର ରେ ନା? ହଁ। ଆଠ ବର୍ଡର ରେ ଲାଇଟ କଲର ରେ ଡିପ୍ କଲର ର କମ୍ବିନେସନ। ଦେଖୁନ୍, କଲର କମ୍ବିନେସନ କେତେ ସୁନ୍ଦର ଲାଗୁଛେ ଯେ। ତାର ଆଁଚଲ ବି କେନ୍ତା ଅଛେ ଦେଖ। ରେଡ କଲର ର ଆଁଚଲଟା ଅଛେ ନା? ହଁ। ଆଉ ଇଟା ହଉଛେ ଫୁଲ ବଡିଟା। ଆଉ ଇଟାର ପ୍ରାଇସ୍ ଟା? 7000। ଇଟା 7000 ଟଙ୍କାରେ ଆସି ଯାଉଛେ। ଇଟା ଗୁଟେ ଦେଖୁନ୍, ଇଟା ଗୁଟେ ଆସିଗଲା, ଇଟା ବିସ୍କିଟ କଲର ରେ। ହଁ। ବିସ୍କିଟ କଲର ରେ ଆସିଗଲା, ଇଟା ମେରୁନ କଲର କମ୍ବିନେସନ। ଆଉ ଇଟାର ଆଁଚଲଟା ଫାର୍ଷ୍ଟ ଦେଖମା। ଇଟା ହଉଛେ ଆଁଚଲଟା। ଇଟା ବ୍ଲାଉଜ ପିସ୍ ୱାର୍କ ଅଛେ। ଇଟା ବ୍ଲାଉଜ ପିସ୍ ୱାର୍କ ଆସି ଯାଉଛେ। ହଁ। ମୟୂର ପୁଚ୍ଛ ଡିଜାଇନ ରେ ନା? ହଁ। ଦେଖୁନ୍, ମୟୂର ପୁଚ୍ଛ ଡିଜାଇନ ରେ ଇଟା ବ୍ଲାଉଜ ପିସ୍ ୱାର୍କ ଆସି ଯାଉଛେ। ଆଉ ଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସ୍ ଟା? 7500। 7500 ଟଙ୍କାରେ ଆସି ଯାଉଛେ। ଇଟା ସେ 1 ଫୁଟିଆ ବର୍ଡର, ହାତେ ବର୍ଡର ରେ। ହାତେ ବର୍ଡର। ହାତେ ବର୍ଡର ରେ ଆସିଗଲା। ଇଟା ମେହେନ୍ଦି କଲର ରେ ବ୍ଲାକ୍ ର କମ୍ବିନେସନ ଦେଖୁନ୍। ଆଉ ଇଟା ହଉଛେ ତାର ଆଁଚଲଟା, ମୟୂର ଡିଜାଇନ ରେ ଅଛେ। ଆଉ ଇଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା? 7000। ଇଟା 7000 ଟଙ୍କାରେ ଆସି ଯାଉଛେ। ତାର ତିନିଟା କଲର ଅଛେ। ଇଟାର ତିନିଟା କଲର ଇଟା ଆସି ଯାଉଛେ। ରାମା ଗ୍ରୀନ ରେ ଗୁଟେ ଅଛେ ଆଉ ଗୋଲ୍ଡେନ ୟେଲୋ ରେ ଗୁଟେ ଅଛେ। ଯାହାକେ ଯେନ୍ଟା ଭଲ ଲାଗୁଛେ ଜଲଦି ଜଲଦି ଅର୍ଡର କରୁନ୍। ସିଙ୍ଗଲ ବର୍ଡର ରେ ଅଛେ ନେ? ହଁ। ସିଙ୍ଗଲ ବର୍ଡର ରେ ଅଛେ, ବାକି କଲର କମ୍ବିନେସନ ଦେଖୁନ୍ କେତେ ସୁନ୍ଦର ଅଛେ। ଆଉ ତାର କାମ ଦେଖୁନ୍, ମୁଇଁ ଆପଣଙ୍କୁ ଜୁମ୍ କରି ଦେଖେଇ ଦଉଛେ, ଦେଖୁନ୍ କେତେ ବଢିଆ ଅଛେ ଯେ। ଇଟା ଅଛେ ଦେଖୁନ୍, welcome କଲା ଡିଜାଇନ ଅଛେ ଆଁଚଲ ରେ, ଆଉ ଫୁଲ ବଡିଟା ଟିକେ ଦେଖମା। ଇଟା ହଉଛେ ଫୁଲ ବଡିଟା, ପୁରା ନର୍ତ୍ତକୀ ଡିଜାଇନ ରେ ଅଛେ, ଡାନ୍ସ କଲା ଷ୍ଟେପ ମାନେ ଅଛେ। ଆଉ ତାର ପ୍ରାଇସ୍ ଟା? 5700। ଇଟା 5700 ଟଙ୍କାରେ ଆସି ଯାଉଛେ। କମ ପ୍ରାଇସ୍ ରେ ଦେଖୁନ୍, ଇଟା ଗୁଟେ ବହୁତ ବଢିଆ କଲେକ୍ସନ ଟେ ଆସି ଯାଇଛେ। ତାର ବାଦ ଇଟା ଗୁଟେ ଦେଖୁନ୍, ଇଟା ବି ସିଙ୍ଗଲ ବର୍ଡର ରେ ଅଛେ ନେ, କୋଣାର୍କ ଡିଜାଇନ ରେ ଅଛେ ଦେଖୁନ୍। ବାକି ଇଟା କାମ ତ ପୁରା ସେ 1 ଫୁଟିଆ ବର୍ଡର ଭିତରେ କାମ ହେଇଛେ। ଇଟା ହଉଛେ ତାର ଆଁଚଲଟା, ଆଉ ଇଟା ହଉଛେ ଦେଖୁନ୍ ଫୁଲ ବଡିଟା, ଇଟା ତାର ଦେଖିଦେମା। ଇଟା ହଉଛେ ଫୁଲ ବଡିଟା, କଲସି ଗୁଡୁ ଡିଜାଇନ ରେ ଅଛେ, ଡବଲ ମୟୂର, ଏଇଟା କୋଣାର୍କ ଡିଜାଇନ ଅଛେ ତଲେ। ଆଉ ତାର ପ୍ରାଇସ୍ ଟା? 6800। 6800 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଡାଲଖାଇ ଶାଢ଼ୀ କେ? ହଁ। ଏଇଟା ତାର ଆଁଚଲଟା ପହଲା ଦେଖିଦେମା। ଏଇଟା ଡାଲଖାଇ ଶାଢ଼ୀ ଆସିଗଲା ଦେଖୁନ୍, ଏଇଟା ହଉଛେ ତାର ଆଁଚଲଟା, ଡାଲଖାଇର ଡାନ୍ସ କଲାରେ ଏଇଟା ଷ୍ଟେପ୍ ଅଛେ। ଆଉ ଏଇଟା ହଉଛେ ଫୁଲ ବଡିଟା ଦେଖୁନ୍, ଏଇଟା ବି ଫୁଲ ଡାଲଖାଇ ଡିଜାଇନରେ ଅଛେ। ଆଉ ତାର ପ୍ରାଇସଟା? 8000। 8000 ଟଙ୍କାରେ ଆସି ଯାଉଛେ। ଡାଲଖାଇ ସାଙ୍ଗେ ଏଇଟା ଷ୍ଟାର ସପ୍ଟା ବି ଇନୁ ଆସି ଯାଉଛେ। ଏଇଟା ଗୁଟେ ଦେଖୁନ୍, ଏଇଟା ଚାର୍ ଲାଇନ ପୁରା ସପ୍ଟା ଡିଜାଇନରେ ଦଉଛେ। ଏଇଟା ସବୁ ଲାଇନରେ ଦେଖୁନ୍, ଅଲଗା ଅଲଗା ଡିଜାଇନ। ଏଇଟା ଗୁଟେ ଲାଇନରେ ଷ୍ଟାର ସପ୍ଟା ଅଛେ। ଏଇଟା ହଉଛେ ତାର ଆଞ୍ଚଲଟା ନେ? ହଁ। ଏଇଟା ହରିଣ ଡିଜାଇନରେ ଅଛେ। ଆଉ ଏଇଟା ହଉଛେ ତାର ଫୁଲ ବଡିଟା ଦେଖେଇ ଦଉଛେ ମୁଇଁ ଆପଣମାନଙ୍କୁ। ଦେଖୁନ୍, ଏଇଟା ଅଛେ ତଲେ ସପ୍ଟା ଡିଜାଇନ, ନୂଆ ଡିଜାଇନର ସପ୍ଟା ଅଛେ, ତାପରେ ଷ୍ଟାର ସପ୍ଟା ଅଛେ, ଡବଲ ମୟୂର, ଫେର୍ ଷ୍ଟାର ସପ୍ଟା, ଫେର୍ ସପ୍ଟା ଅଛେ। ଆଉ ଏଇଟା ଚଉଡ଼ା ବର୍ଡର ବି ଦେଉଛେ। ଆଉ ତାର ପ୍ରାଇସଟା କେତେ ରହବା? 8500। 8500। ହଁ। ସପ୍ଟା ଡିଜାଇନର ଏତକର କଲେକ୍ସନ ମାନେ ଦେଖିଦେମା, ଟିକେ ହାଇ ପ୍ରାଇସର ଶାଢ଼ୀ ମାନେ ଟିକେ। ଏଇଟା ଆସିଗଲା ଦେଖୁନ୍, ଏଇଟା ବି ଚାର୍ ଲାଇନ ସପ୍ଟା ଅଛେ। ସବୁ ସପ୍ଟା ଡିଜାଇନର ଶାଢ଼ୀ ମାନେ ଦେଖୁନ୍, ପୁରା ୟୁନିକ୍ ୟୁନିକ୍ ଡିଜାଇନ ଅଛେ। ଏଇଟା ହଉଛେ ତାର ଆଞ୍ଚଲଟା, ଆଉ ଏଇଟା ହଉଛେ ଫୁଲ ବଡିଟା, ପୁରା ୟୁନିକ୍ ଡିଜାଇନର ସପ୍ଟା ସାଙ୍ଗେ ବହୁତ ୟୁନିକ୍ ଡିଜାଇନର ଏଇଟା ଶାଢ଼ୀଟା ଅଛେ। ଏଇଟା କେତେ ଟଙ୍କା ପଡୁଛେ? 7500। ଏଇଟା ବି 7500 ଟଙ୍କାରେ ଏଇଟା ଆସି ଯାଉଛେ ଦେଖୁନ୍। ତାର ବାଦ ଏଇଟା ଗୋଟେ ଷ୍ଟାର ସପ୍ଟା, ଯେନ୍ଟା କି ସବୁବେଲେ ଡିମାଣ୍ଡରେ ଥିସି, ନାଇଁ କି? ଡିମାଣ୍ଡରେ ଅଛି। ଏଇଟା ହଉଛେ ତାର ଫୁଲ ଆଞ୍ଚଲଟା ଫାର୍ଷ୍ଟ ଦେଖିଦେମା, ତାପରେ ବଡି ଡିଜାଇନଟା ଦେଖମା। ଦେଖୁନ୍, ଏଇଟା ହଉଛେ ତାର ଆଞ୍ଚଲଟା ଝୁଣ୍ଟି ଡିଜାଇନରେ ଅଛେ, ଆଉ ତାର ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛେ ଫୁଲ ବଡି, ଆଉ ତାର ପ୍ରାଇସଟା? 9500। 9500 ଟଙ୍କାରେ ଏଇଟା ଆସି ଯାଉଛେ। ସପ୍ଟା ଡିଜାଇନରେ ଏଇଟା ଅଛେ ମଠା କଲରରେ ମେରୁନ କଲର କମ୍ବିନେସନ। ଆଉ ଇତାର ଆଞ୍ଚଲଟା, ଏଇଟା ଫୁଲ ବଡିଟା ଦେଖୁନ୍, ଇତାର ଆଞ୍ଚଲଟା ଦେଖିଦେମା। ଏଇଟା ହଉଛେ ଆଞ୍ଚଲଟା, କେତେ ବାରିକ କାମ ହେଇଛେ। ଆଉ ଏଥି ବ୍ଲାଉଜ ପିସ୍ ଆସୁଛେ? ବ୍ଲାଉଜ ପିସ୍ ଅଛେ। ଏଥିରେ ବ୍ଲାଉଜ ପିସ୍ ୱାର୍କ ଅଛେ। ୱାର୍କ ଅଛେ। ଏଇଟା ହଉଛେ ଦେଖୁନ୍ ଫୁଲ ବଡିଟା ତା। Blouse piece. ଏଇଟା ଦେଖୁନ୍ ସପ୍ଟା, ଚାର୍ ଧାଡ଼ି ସପ୍ଟା ଅଛେ। ଆଉ ଏଇଟା ବ୍ଲାଉଜ ପିସ୍ ୱାର୍କ ବି ତାର ସାଙ୍ଗେ ଆସି ଯାଉଛେ, ପୁରା ଲାଗି ଲାଗି କାମ ଅଛେ। ଆଉ ତାର ପ୍ରାଇସଟା କେତେ ରହବା? 7300। 7300 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, କେତେ ବଡ ସପ୍ଟାଟେ ଅଛେ। ଏଇଟା ବିଚିତ୍ରାପୁରୀ ସପ୍ଟା ଦେଇ ଦଉଛେ ନା? ହଁ। ସିଙ୍ଗଲ ବର୍ଡରରେ ବିଚିତ୍ରାପୁରୀ ସପ୍ଟା। ଡିଜାଇନ। ଆଉ ଏଇଟା ହଉଛେ ତାର ଆଞ୍ଚଲଟା ଦେଖୁନ୍। ଆଉ ଏଟାର ପ୍ରାଇସଟା କେତେ ରହୁଛେ? 7800। 7800 ଟଙ୍କାରେ କେତେ ୟୁନିକ୍ କଲର କମ୍ବିନେସନରେ ଅଛେ ଆଉ ବହୁତ ବଢିଆ ଡିଜାଇନ ଏଇଟା ପୁରା ଅଛେ। ମିଲନ ସପ୍ଟାରେ ନା? ମିଲନ ସପ୍ଟାରେ କେତେ ସୁନ୍ଦର କଲେକ୍ସନ ଦେଖୁନ୍। ମିଲନ ସପ୍ଟା ଯାହାକେ ଭଲ ଲାଗ୍ସି, ଇ କଲେକ୍ସନଟା ବହୁତ ବଢିଆ ଅଛେ। ଆପଣମାନେ ନେଇ ପାରବେ। ଦେଖୁନ୍, କାମ ବିଲ ବହୁତ ଫାଇନ ଅଛେ, ପୁରା ଲାଗି ଲାଗି କାମ ଅଛେ। ଏଇଟା ହଉଛେ ଆଞ୍ଚଲଟା ଆଉ ଏଇଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସଟା କେତେ ରହବା? 10,500। ଏଇଟା 10,500 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଦେଖୁନ୍, ଏଇଟା ହଉଛେ ଚାର୍ ଲାଇନ ସପ୍ଟା ନେ, ଗୁଟେ ଚେସ୍ ପଟି ସପ୍ଟାରେ ୟୁନିକ୍ ଡିଜାଇନ ସପ୍ଟା ଅଛେ। ଏଇଟା ହଉଛେ ତାର ଆଞ୍ଚଲଟା ଦେଖୁନ୍ ଫାର୍ଷ୍ଟ, ଆଞ୍ଚଲ ଡିଜାଇନ ପୁରା ଝୁଣ୍ଟି କାମରେ ଅଛେ। ଆଉ ଏଇଟା ଅଛେ ଚାର୍ ଲାଇନ ସପ୍ଟାରେ, ଏଇଟା ଦୁଇ ଲାଇନ ୟୁନିକ୍ ଡିଜାଇନ ସପ୍ଟା ଅଛେ, ଆଉ ଦୁଇ ଲାଇନ ଏଇଟା ଚେସ୍ ପଟି ସପ୍ଟା ଅଛେ। ଆଉ ଏଇଟା ବ୍ଲାଉଜ ପିସ୍‌ରେ ୱାର୍କ ଆସି ଯାଉଛେ, ପ୍ଲସ୍ ସପ୍ଟା ଡିଜାଇନ ବି ଆସି ଯାଉଛେ ନେ। ଆଉ ତାର ପ୍ରାଇସଟା କେତେ ରହବା? 10,500। ଏଇଟା 10,500 ଟଙ୍କାରେ ଏଇ କଲେକ୍ସନଟା ଆପଣମାନଙ୍କୁ ମିଳିଯିବା। ଏଇଟା ଗୋଟେ ଦେଖୁନ୍, ଏଇଟା ବି ଥମ୍ବନେଲର ଶାଢ଼ୀ। ହଁ, ଏଇଟା ବି। ଏଇଟା ବି ୟୁନିକ୍ ଡିଜାଇନ ସପ୍ଟା ଯୋଉଟେ ଦେଇଛେ। ଦେଖୁନ୍, ଡିଜାଇନର କଲେକ୍ସନ ଭିତରେ ପୁରା କଲେକ୍ସନଟା ଅଛି। ଆଉ ଏଇଟା ହଉଛି ତାର ଫାର୍ଷ୍ଟ ଆଞ୍ଚଲଟା ଦେଖିଦେମା ଆମେ। ଏଇଟା ହଉଛି ଆଞ୍ଚଲଟା ତାର, ଦେଖୁନ୍। ଆଉ ଏଇଟାର ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଆଉ ଏଇଟାର ପ୍ରାଇସଟା କେତେ ରହବା? 8000। ଏଇଟା 8000 ଟଙ୍କାରେ ଆସି ଯାଉଛେ। ତ ଫ୍ରେଣ୍ଡସ୍, ଆଜି ଲାଗି ଏତକି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀକେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।